ଜୁହାର, ଜୟ ମା ସମଲେଇ। ଟିକେଶ୍ୱର ମହାକୁର ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣଙ୍କୁ ସ୍ୱାଗତ। ଆଜି ଇ ଭିଡ଼ିଓରେ ଦେଖମା ଅଟୋମେଟିକ୍ ଲାଇଟ୍‌ଟେ, ଯେନ୍ଟାକି ରାଏତ୍ ହେଲେ ଅଟୋମେଟିକ୍ ଜଲବା ଆଉ ଦିନ୍ ହେଲେ ବନ୍ଦ ହେଇଯିବା। ତ ଇ ଭିଡ଼ିଓରେ ଆପଣଙ୍କୁ ମୁଇଁ ବତାମି କେନ୍ କେନ୍ କମ୍ପୋନେଣ୍ଟ ଦରକାର ହେସି ଆଉ ସେ କମ୍ପୋନେଣ୍ଟଟା କେନୁ ମିଲବା ଯେ। ତ ଭିଡ଼ିଓକେ ପୁରା ଶେଷ ଯାକେ ଦେଖୁନ୍, ତ ଆପଣ ବି ଇ ଅଟୋମେଟିକ୍ ଲାଇଟ୍‌ଟା ଘରେ ବନେଇ ପାରବେ ଅତି ସହଜରେ। ଭିଡ଼ିଓକେ ଷ୍ଟାର୍ଟ କରବାର ଆଗରୁ ଆପଣମାନଙ୍କୁ ଗୁଟେ ଛୋଟିଆ ରିକ୍ୱେଷ୍ଟ ହେ। ତ ଯେନ୍‌ମାନେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଛନ୍, ବହୁତ ବହୁତ ଧନ୍ୟବାଦ। ଆଉ ନୂଆ ହେଇକରି ଯେନ୍‌ମାନେ ଚ୍ୟାନେଲ୍‌କେ ଦେଖୁଛନ୍, ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତାର ପାଖେ ଥିବା ଘଣ୍ଟି ବେଲ୍‌କେ ବି ଦବେଇ ଦେବେ, ଆଉ ତାର ଉପରେ ଆଇବା ଯେନ୍ଟା କି ଅଲ୍ ନୋଟିଫିକେସନ୍ ବେଲ୍‌କେ ବି ଟିକେ ଦବେଇ ଦେବେ ଯେ ଏନ୍ତା ଏନ୍ତା ଭିଡ଼ିଓ ଆପଣମାନଙ୍କର ପହଲାରୁ ପହଞ୍ଚି ପାରବା। ତ ଭିଡ଼ିଓକେ ମୂଲୁ ଶେଷ ଯାକେ ଦେଖୁନ୍। ଖରାପ ଚାର୍ଜରଟେ ପଡ଼ିଥିଲା ମୋର୍ ପାଖେ ଏଇଟା, ଆଉ ମୁଇଁ ସେ ଖରାପ ଚାର୍ଜରରେ ଫିଟିଂ କରୁଛେଁ। ଆପଣ ଅଲଗା କେନ୍ସିଥି ବି ଫିଟିଂ କରିପାରବେ, ନାହେଲେ ଡାଇରେକ୍ଟ ହୋଲ୍ଡରରେ ବି ଫିଟିଂ କଲେ ହେବା। ଫ୍ୟାନ୍‌ର ରେଗୁଲେଟରରେ ଡିବି3 ଆଉ ଟ୍ରାଞ୍ଜିଷ୍ଟର ବାହାରି ଯାଏସି। ଟ୍ରାଞ୍ଜିଷ୍ଟର BT136, 2 ନମ୍ବର ପିନ୍‌ଟା ହୋଲ୍ଡରର ଗୁଟେ ପିନ୍‌ରେ ଲଗେଇନେମା। ଆଉ ଏଲଡିଆରର ଗୁଟେ ଲେଗ୍‌ଟା ଟ୍ରାଞ୍ଜିଷ୍ଟରର 1 ନମ୍ବର ପିନ୍‌ରେ ଲଗେଇନେମା। ତାପରେ ଡିବି3 ଟ୍ରାଞ୍ଜିଷ୍ଟରର 3 ନମ୍ବର ପିନ୍‌ରେ ଲଗେଇନେମା। ଦେଖୁନ୍, ଟ୍ରାଞ୍ଜିଷ୍ଟରର 3 ନମ୍ବର ପିନ୍‌ରେ ଡିବି3। ତାପରେ ଏଲଡିଆରର 2 ନମ୍ବର ପିନ୍‌ଟା ଯେନ୍ଟା ଅଛେ କି ଡିବି3 ଆଉ 100Kର ରେଜିଷ୍ଟରର ମଝି ଲାଗ୍‌ବା। ସର୍କିଟ୍‌ଟା କମ୍ପ୍ଲିଟ୍ ହେଇଯାଇଛେ, ଦେଖୁନ୍। ଏସି ସପ୍ଲାଏ 1 ନମ୍ବର ପିନ୍ ଯେନ୍ଟା ଟ୍ରାଞ୍ଜିଷ୍ଟରର 1 ନମ୍ବର ପିନ୍‌କେ ଲାଗିଛେ। 200 ଭୋଲ୍ଟ ଏସି ସପ୍ଲାଏ, ଏଇଟା ଟ୍ରାଞ୍ଜିଷ୍ଟର 1 ନମ୍ବର ପିନ୍‌କେ ଲାଗିଛେ। ଟ୍ରାଞ୍ଜିଷ୍ଟର 2 ନମ୍ବର ପିନ୍‌ଟା ଗୁଟେ ହୋଲ୍ଡରର ପିନ୍‌ରେ ଲାଗିଛେ। ଦେଖୁନ୍, ଏଇଟା 2 ନମ୍ବରଟା। 3 ନମ୍ବର ପିନ୍‌ଟା ଲାଗିଛେ ଆମର୍ ଡିବି3 ନିକେ। ଡିବି3ରୁ ହେଇକରି 100K register ଲାଗିଛେ ଗୁଟେ। ରେଜିଷ୍ଟରରୁ ହେଇକରି ହୋଲ୍ଡରର 2 ନମ୍ବର ପିନ୍‌କେ ଲାଗିଛେ ଏଇଟା, ଇ ଜାଗାକେ ଲାଗିଛେ। ଆଉ AC supply 200 volt AC supply 2 number pin ହେଇକରି ଆମର୍ ଚାର୍ଜର ଏଇ ପିନ୍‌ରେ ଲାଗିଛେ, ଏଇ ଜାଗାକେ। ଆଉ ଏଲଡିଆରଟା ଲାଗିଛେ 1 ନମ୍ବର ପିନ୍‌ନୁ ହେଇକରି ଡିବି3 ନିକେ ଲାଗିଛେ ଏଲଡିଆରର ପିନ୍‌ଟା। ଦେଖୁନ୍। ତ ଆପଣମାନେ ଠିକ୍ ସେ ବୁଝି ଯାଇଥିବେ। ଦେଖୁନ୍, ଅନ୍ଧାର ହେଇଛେ, ଲାଇଟ୍‌ଟା ଜଲୁଛେ, ଆଉ ଉଜାଲା ହେଲେ ଲାଇଟ୍ ବନ୍ଦ ହେଇଯିବା ଅଟୋମେଟିକ୍। କହେବାର୍ ମାନେ ଇଟା ଯେ ଦିନ୍ ହେଲେ ଲାଇଟ୍ ବନ୍ଦ ହେଇଯିବା, ଆଉ ରାଏତ୍ ହେଲେ ଅଟୋମେଟିକ୍ ଜଲବା। ଆଉ ଇଟା 100 ୱାଟ୍‌ର ବଲ୍ବ ଏ, ଏଲଇଡି ବଲ୍ବ ବି ଟେଷ୍ଟ କରିକରି ଦେଖମା କେନ୍ତା କାମ୍ ଦେବା ଯେ। ଦେଖୁନ୍, ଏଲଇଡି ବଲ୍ବ ଲଗେଇ କରି ଟେଷ୍ଟ କରାହଉଛେ, ଆଉ ଉଜାଲା କଲେ ଅଟୋମେଟିକ୍ ବନ୍ଦ ହେଇଗଲା, ଅନ୍ଧାର ହେଲେ ଜଲଲା।